ଲାଗ୍ବା। ତତେ ନାଇଁ କହତିବାର କେଁ ବୋଲଛେଁ? ଆଏ ଲାଗତା। ଆଏ ଲାଗବା। ଯେ ଶୁଣୁଛନ୍ କି ନି ବୋଲଛେଁ? ଏ ମା, ଶୁନବାଟା ଶୁନୁଛନ୍, କହଲା ମର୍ମରେ କାଣା କହେବି ରେ ମା। କାଣା ଗୋ? ପିଛଲି ଯାଉଛେ। କେନ୍ ହୋ? ଛିଡ଼ି ଯାଉଛେ। ଛିଡ଼ି ଯାଉଛେ ବୋଲଛେ। ଗୁଟା ଗୁଟା ହେଇ। ଶୁନୁଛନ୍ କି ନି ବୋଲଛେଁ? କେଁ ଅଛୁ ଗୋ? अंदर में। अंदर में? भीतर, भीतर। ଏ ଗଲାରେ ପିନ୍ଧିଛ ତୁମେ ଲହ ଲହ ସପହାର। ଆରେ ରଖୁଛ ବାବା, କେନ ପରେ ମତିହାର। ଗଲାରେ ପିନ୍ଧିଛ ତୁମେ ଲହ ଲହ ସପହାର। ଆକୁଳ ଡାକୁଛ ବାବା, କେନ ପରେ ମୋ ଜୁହାର। ଶିବ ଶମ୍ଭୁ ତୁମେ ବାବା ହୋ, କେତେ କର ଗୁଲା ଗୁଲା। ଶିବ ଶମ୍ଭୁ ତୁମେ ବାବା ହୋ, କେତେ କର ଗୁଲା ଗୁଲା। ମାମୁଁ ଗୋ, ରତରେ ଦେଖୁଛୁ କେନା ଉଷ ଖାଉଛେ ଯେ। କିଏ? ତୋର ଦିଅର ବାବୁ। ଟିକେ ମାଇଲା କୁତକୁତାମି ବୋଲଛେ। ମାମୁଁ ଗୋ, ହେ ଗଞ୍ଜେଇ ବଲା, ହେ ଗଞ୍ଜେଇ ବଲା, ଆହ ବଲା, ଡାକି ଡାକି ଦିନ ଗଲା, ପହିଲା ସରେ ବସି ଥାଇ, ଦେଖୁଥିସ, ଦେଖୁଥିସ, ଦେଖୁଥିସ। ମାମୁଁ ଗୋ, ଆମର ଆଜ୍ଞା ମାନେ ଆସିକରି କେତେ ଗୁଟେ ଦେଇଛନ୍। ସେ ମା ବୀଣାପାଣି, ସେ ମା ସମଲେଶ୍ୱରୀ, ତାହାକୁ ଭଜେ ଦୋ ଆନନ୍ଦ ଏକବାର। ହରି ବୋଲ। ଆର୍ ବାରେ। ହରି ବୋଲ। ମାମୁଁ ଗୋ, ନି ଶୁଣଲେ ଯେ ଗୋ। ଏ ମା, ହେଲାନ, ହେଲାନ, ଟିକେ ରଚେ ଶୁଣଲେ ତ। ଟିକେ ରଚେ। ଟାଇମ୍ ହେଲା ନା ଡରୁଛୁ? ଟାଇମ୍ ହେଲା ଡରୁଛୁ? ଯେ ଶିବକେ ଡାକ୍ ଦେମି ବୋଲଛେ। ହଁ। ଶିବ ତ ନି ଶୁଣଲେ। ହଏ ଗୋ। ସେ ମାକେ ଫିରେ ଡାକ୍ ଦେମା ଗୋ। ଏ ମା, ଡାକ୍ ଦେ। ମା ନି ଶୁଣଲେ ଯେ। ହେଁ? ହେତ୍କି ଡାକମି ନ? ମାମୁଁ ଗୋ। ହଁ। ଏ କନାକେ ଧରି ମାଗୋ ଧାଇଁ ଆସିଛେ। ତୋର ପୁଡ଼ିଆ ଖାବାଟା ନାଇଁ କହନ। ଦେ, ଥିପି ଦେ ଗୋ ମାମୁଁ। ମାମୁଁ ଗୋ। ବେଲେ ମାକେ ଡାକ୍ ଦେମି। ସତେ। ହ୍ୟାଲୋ। ହେ ତ ନାକେ ଧରି ମାଗୋ ଧାଇଁ ଆସିଛେ। ଆଗୋ ମାମୁଁ, ଡାଇରେକ୍ଟ ଯିମା ନ। ହଁ, ହଁ। ସତେ? ହେ ତ ନାକେ ଧରି ମାଗୋ ଧାଇଁ ଆସିଛେ। ତୋର ସନ୍ତରୀ ବାଣୀ ଡାକି ରହିଛେ। ହେ ତ ନାକେ ଧରି ମାଗୋ ଧାଇଁ ଆସିଛେ। ତୋର ସନ୍ତରୀ ବାଣୀ ଡାକି ରହିଛେ। ମୁଇଁ ଧାଇଁ ଆସିଛେ, ମୁଇଁ ଡାକି ରହିଛେ, ମୁଇଁ ଧାଇଁ ଆସିଛେ, ମୁଇଁ ଡାକି ରହିଛେ। ତୋର ଗଲି ଠାଣ ବସି କରି ମୁଡ଼ିଆ ମାରୁଛେ। ମାଗୋ। ଏ ମତେ ଫିରାଇ ନାଇଁ ଦେବୁ ମାଗୋ। ଗୋ। ଟିକେ ଟିକେ ଯିମା। ମା, ଟିକେ ଟିକେ ଶୁଣରେ। ହେଇ, ହେନ୍ତା ମୁଇଁ ଯାଉଛେ ନ।